ଇଟା ତ ସମସ୍ତେ ଜାନିଛନ୍, ଭଦୋ ମାସ୍‌ର ପଞ୍ଚମୀ ତିଥିରେ ନୂଆଖାଇ ପାଲନ୍ କରାହେସି ଆଉ ଢେର୍ ସାରା ପିଠାମଣା ବି ହେସି। ତ ଆମେ କେନ୍ତା ବଞ୍ଚି ଯିମୁ ଏଥିରୁ? ଆମେ ବି ଧୁମ୍‌ଟେ ପିଠା କନୁ। ତୁନ୍ ଶାଗ୍ ଲାଗି କଟା କୁଟି ଚାଲିଛେ। ଆଉ ଇଆଡ଼େ ପିଠାମଣା ଲାଗି ଏଇଟା ଦେଖ। କେନ୍ତା ହୁଲୁଆ ଅଛନ୍ ଦେଖ। ଏନ୍ତା ତ ଭିଡ଼୍ ଭାଡ଼୍‌ରେ ହିଁ ମସ୍ତ ଲାଗ୍‌ସି, କାମ୍ କରବାର ମଜା ହିଁ ଅଲଗ୍ ଏ। ଟାଇମ୍ ପୁରା ଏନ୍ତା ପାସ୍ ହେଇଯାସି, ଜନା ନି ପଡ଼େ। ଇଟା ବି ଗୁଟେ ନାନୀ ଏ, ଦେଖ, ପୁରା କେତେ ଯତନ୍ ନେ ଏଟା ଖିସା ମଡ଼ା ଲାଗି ବନଉଛନ୍ ହେ। ଇଟା ବି ନାନୀ, ସବୁ ନାନୀ, ମୁଇଁ ତ ଛୋଟା ସବକରୁ ବାଇ ଲାଗୁଛି। ବୁଆ ମାନେ। ଆଉ ଇଟା ଗୁଲା ହଉଛି ବୋବରା ଲାଗି, ବଡ଼ମା ଗୁଟେ ଗୁଲୁଛନ୍। ଇଟା ଗୁଲା ହେଇଛେ। ଇଟା ବି ବୋବରା ଲାଗି ଏକା। ଇଟା ସେ ଗାଁର ବୋବରା, ମୁଇଁ ଯେନ୍ଟା କହୁଥିଲି ଯେ ନଡ଼ିଆ ଆଉ ଗୁଡ଼ ପଡ଼ିକିନା। ଗ୍ରୁପରେ ତ ଯାହା ପିଠାମଡ଼ା ହେସି ହେସି, ଆମେ ଘରେ ବି ମାନେ କେତେ ବନାସୁଁ, ମାନେ ଖାଇବାର୍ ଲାଗି। ଗ୍ରୁପରେ ଦେଖ, ଆମର୍ ତ 120 ଜଣ ଅଛନ୍ ବେଲେ ସବକୁ ଦୁଇ ଦୁଇଟା ପିଠା କି ଗୁଟେ ଗୁଟେ ପିଠା ହେଲା ବେଲେ କେତେଟେ ପିଠା ବନାବାର୍ ଲାଗି ପଡ଼୍‌ସି। ଆଉ ହେଟା ହେନା ହିଁ ଖାଇବାର୍ ଲାଗି ଏ, ହେନ୍ତା ତ ବଲି ନେଇ ଯାଏ ବେଲେ ଘରେ ବି ଖାଇବାର୍ ଥିସି, ଆଉ ଟିକେ ଆମକୁ ଦେସନ୍ ବି, ଆନିକରି ଆଏସୁଁ ଆମେ ଗାଁରୁ। ତ ଇଟା ପିଠାମଡ଼ା ମୁଇଁ ନାନୀ ସାଙ୍ଗେ ବନେଇ ଲାଗୁଛେଁ। ନାନୀ ଟିକେ ଷ୍ଟାର୍ଟ କରିଦେଇଥିଲନ, ତାପରେ ମୁଇଁ ଆଏଲି, ଫେର୍ ମୁଇଁ ଇଟା ବନେଇ ଲାଗୁଛେଁ ପିଠାମଡ଼ା। ମସ୍ତ ପୁରା ଚେପେ ଚେପେ ଦେଲେ, ଦୁଇ ଜଣ ମିଶିକି କରି କରିଦେଲେ ସାଙ୍ଗେ ସାଙ୍ଗେ ଫଟାଫଟ ହେଇଯାଏସି। ଦେଖ, ଲଗେଇ ଦଉନ୍ ଦଉନ୍ ପୁରା ମସ୍ତ ଫୁଲି ଆସୁଛେ ପୁରା ଏକଦମ୍ ଫୁକା ଫୁକା ହେଇକରି। ଯତ୍ନି ଯଦି ଭଲ୍ ହେଇଥିବା ନା, ବେଲେ ଦେଖବେ, ମାନେ ୟା ତ ଛାଲି ପିଠା କରୁନ୍, ୟା ତ ମଡ଼ା ପିଠା, ଯେନ୍ଟା ବି କରୁନ୍ ନା, ଲଗେଇ ଦଉନ୍ ସାର୍ ପୁରା ଏକଦମ୍ ମସ୍ତ ସରଟେ ପଡ଼ିଯାଏସି ଉପରେ ନା, ଆଉ ଲାଲ୍ ଲାଲ୍ ହେଇକରି ସିଝିଥିବା ପିଠ୍ ବେଲେ ବଢ଼ିଆ ହେସି। ଇଟା ବି ହେନ୍ତା ହିଁ ହଉଥିଲା। ତ ନାନୀଟା ମତେ ଭିଡ଼ିଓ କରିଦଉଥିଲେ। ଦେଖ, ପହଲା ତ ଏଇଟାକେ ଚେପେଇ ଚେପେଇକିନା ରଖିଦେଇଥିଲି, ତାପରେ ଏଇଟା ଟପିଂ ଟିକେ ଟିକେ ଦେଇ ଦଉଛେଁ ମସ୍ତ। ଆଉ ନାନୀ ମତେ ବତଉଥିଲେ ଟ୍ରିକ୍, ଏନ୍ତା କରିବୁ ଆର୍ ଖାପି ଦେବୁ ଯେ ପୁରା ହେଇଯିବାନ ବୋଲୁଥିଲେ। ବାକି ମୁଇଁ ଟିକେ ଜହ ଟପିଂ ଦେଇଥିଲି ବୋଧେ, ଏଇଟା ନାଇଁ ହଉଥି, ଫେର୍ ଟିକେ ରଖବାର୍ ଲାଗି ପଡ଼ଲା ଏଇଟା। ତାପରେ ଫଟ୍ ନୁ ହେଇଗଲା। ଆମେ ବରଷକେ ଥରେ ଦୁଇଥର ବନଉଛୁଁ, ଗୁଟେ ବନାସୁଁ ଗୁରୁବାର ପୂଜା ବେଲକେ, ଆଉ ଗୁଟେ ବନାସୁଁ ନୂଆଖାଇ ବେଲକେ। ମଝିରେ ଯଦି ଇଚ୍ଛା ଲାଗଲା ବେଲେ ବନାସୁଁ, ନାହେଲେ ହେନ୍ତା ହିଁ ତେଲଟା କିଏ ଛାନି ଛାନି ଖଉଛେ, ବେଶୀ ନାଇଁ ଖଉଁ ଆମେ। ତ ଏଇଟା ଦେଖ, ମସ୍ତ ବନିଗଲା, ଏଇଟାକେ ତେଲରେ ଦେଇଦେମା। ଆଉ ଗୁଟେ କଥା, ଏଇଟା ନି ସେ ଯେ ମୁଇଁ ବିହା ପରେ ଜାନଲି, ମୁଇଁ ବିହା ଆଗରୁ ବି ମା'କେ ହେଲ୍ପ କରୁଥିନି, ଆଉ ଭଲ୍ କରି ମୁଇଁ ପିଠାମଡ଼ା ନିଜେ ବି ଏକଲା ବନେଇ ପାରସି, ବାକି ଆମାଉଣ୍ଟ ଟିକେ କମ୍ କରସି, ମାନେ ବେଶୀ ନାଇଁ କରିପାରେ। ପିଠାମଡ଼ା ସରଲା ନା? ତ ଇଟା ବୋବରା ଲାଗି ଗୁଟେ ଗୁଟେ କିନା ମାନେ କରବାର୍ ଲାଗି ପଡ଼ସି ନା, ବେଲେ ବହୁତ ଟାଇମ୍ ଲାଗିଯାଏସି। ତ ପହଲା ବେଟର୍ ନେବ ଏନ୍ତା, ଆଉ ତାପରେ ହେଥିରେ ଯେନ୍ ଟପିଂ ବନେଇଥିବ ନା, ୟା ତ ଖିରସାର ହଉ, ମାନେ ଯେନ୍ ଛେନାର ହଉ, ୟା ଫିର୍ ଛେନା ଆଉ ତମର୍ ନଡ଼ିଆକେ କାଟି କରିଦେବେ, ନାହେଲେ ଛୋଟ୍ ଛୋଟ୍ କରି ଗ୍ରାଇଣ୍ଡ କରିଦେଲେ ହେସି। ଗ୍ରାଇଣ୍ଡ କଲେ ହେତେ ମତେ ମଜା ନି ଲାଗେ, ଟିକେ କାଟି କରିଦେଲେ ବେଶୀ ଭଲ୍ ଲାଗ୍‌ସି। ହେନ୍ତା କରି ଦେଇଦେବେ ଟପିଂରେ, ଆଉ ଦେଇଦେବେ ବେଲେ ନା ଦେଖ କେନ୍ତା ପୁରୀ ପୁରୀ ବାଗି ଫୁଲି ଯାଉଛେ। ବାକି ଇଟା ଟିକେ ବାହାରି ଯାଇଥିଲା ଗୁଟେ, କେଁ ଥିଲା ବେଲେ ସେଥିରେ ନାନୀ ଟିକେ ମୁଡ଼ା କରିଦେଇଥିଲେ, ହେଟାକେ ଟିକେ ମାନେ ହାଲକାରେ ଦେଲେ ନା ବେଶୀ ଭଲ୍ ହେସି। ଆଉ ଓଭରଅଲ୍ ଟେଷ୍ଟ ବି ବଢ଼ିଆ ଲାଗୁଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ।